ନମସ୍କାର ବନ୍ଧୁଗଣ, ମୁଇଁ ଆପଣମାନକେ ପଚରାମି, କେତେଟା ନିଶାର ନାଁ ଶୁଣିଛନ୍ ବେଲେ ଆପଣ କହିବେ ଦେଶୀ ମଦ, ବିଦେଶୀ ମଦ, ଆଫୁ, ଗଞ୍ଜି, ଡ୍ରଗ୍ସ ଇ ସବୁ। ହେଲେ ରିସେଣ୍ଟ ଟାଇମ୍ରେ କଫ୍ ସିରପ୍କେ ବି ଗୁଟେ ନିଶାର ମାଧ୍ୟମ କରିଛେ ୟୁଥ୍। ହଁ ବନ୍ଧୁଗଣ, ଯେନ୍ଟାକି ମେଡ଼ିକାଲ ପର୍ପୋଜ୍ ଲାଗି ବ୍ୟବହାର ହେବାର୍ କଥା, ସେଟା ନିଶାର ଲାଗି ବ୍ୟବହାର କରୁଛେ ୟୁଥ୍। ଓଡ଼ିଶାର ବରଗଡ଼, ସମ୍ବଲପୁର, ସୁବର୍ଣ୍ଣପୁର, ଆମର୍ ବଲାଙ୍ଗୀର ଭି ଏନ୍ତା ହି ଅନେକ ଅଞ୍ଚଳରୁ 73,000ଟା ବୋତଲ ପ୍ରଶାସନ ଧରିଛି ମର୍ଫିନ୍ ବେସ୍ଡ କଫ୍ ସିରପ୍, ଯେନ୍ଟାକି କୋଲକାତା, ଗୁଜରାଟ, ଛତିଶଗଡ଼ନୁ ଏକ୍ସପୋର୍ଟ ହେଉଥିଲା ଆମର ଓଡ଼ିଶାକେ। ସେଟା କଲା ବଜାରକେ ଯାଇଥିତା, କଲା ବଜାରରୁ ଫିର୍ ରିଟେଲ ସପ୍କେ, ରିଟେଲରୁ କନଜ୍ୟୁମର ତକ୍ ପହଞ୍ଚିଥିତା। ବେସିକାଲି ଦେଖ୍ମା ବେଲେ ଇତାର ଶିକାର ୟୁଥ୍ ମାନେ ଏକା ହେଉଛନ୍, ଯାହାର ପ୍ରଭାବରେ ଅନେକ ବିଶୃଙ୍ଖଳା ସୃଷ୍ଟି ହେଉଛି, ଯେନ୍ତାକି ଲୁଟପାଟ, ମାରପିଟ, କ୍ରାଇମ୍ ବଢ଼ୁଛି, କଥା ମର୍ଡ଼ର ତକ୍ ପଲେଇ ଯାଉଛି। ଯଦି ୟୁଥ୍ ଇ ପ୍ରକାର ଇମ୍ପାକ୍ଟ ହେବା ବେଲେ ଛୁଆମାନେ ବି ଦେଖିକରି ଶିଖ୍ବେ ଆର୍ ପୁରା ଜେନେରେସନ୍ ପୁରା ଅନ୍ଧାରକେ ଯିବା। ମୁଇଁ କହେମି, ଇସବୁ ଖରାପ ଆଦତନୁ ଆପଣମାନେ ଦୂର ରହୁନ୍। ଟିକେ ଟିକେ ନୁ ଏକା ଆଦତ ହେସି, ଯାହାର ଇମ୍ପାକ୍ଟ ଆପଣଙ୍କରନୁ ଷ୍ଟାର୍ଟ କରିକରି ଆପଣଙ୍କର ଫ୍ୟାମିଲି ତକ୍ ଯିବା। So please don't fall for any harmful substances which can cost your whole life. ଧନ୍ୟବାଦ।